ତଲେ ଡାଣ୍ଡିଆ ଅଛେ। ଉପରେ ଟେରାକୋଟାର କାମ ଅଛେ। ଆଞ୍ଚଲ ବଢ଼ିଆ ଲାଗ୍ବା। ଆଉ ଏଇଟା ରହବା lining blouse. Blouse piece. କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆଉ ତାର ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା ବି ରହବା 15,500 ଟଙ୍କା। ଦେଖୁନ୍, ମାତ୍ର 15,500। ଦେଖୁନ୍, କେତେ ବଢ଼ିଆ ଆସିବା, ହାତୀର ଡିଜାଇନ ଅଛି ତାର ସାଙ୍ଗେ। ଦେଖୁନ୍, ଆଞ୍ଚଲ ରହବା, ନର୍ତ୍ତକୀ ଆଞ୍ଚଲ ରହବା। ନର୍ତ୍ତକୀ ଡିଜାଇନ ଅଛି ଆଞ୍ଚଲ। ଲାଇନିଂ ବ୍ଲାଉଜ ପିସ୍ ରହବା। ରାନୀରେ ମାନେ ବ୍ଲାକ୍ କଲର କମ୍ବିନେସନଟା ବହୁତ ହି ବଢ଼ିଆ ଲାଗ୍ବା। ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ତଲେ ହାତୀର ଡିଜାଇନ ଅଛି। ଦେଖୁନ୍, ପର୍ପଲ ଆଉ ଗ୍ରୀନ କଲର କମ୍ବିନେସନ। ଆଉ ଏଇଟା ଆସବା 16,500। 16,500। ଦେଖୁନ୍, ଡବଲ ବର୍ଡର, ପର୍ପଲ ଆଉ green colour combination, shining colour ଅଛି। ଦେଖୁନ୍, ରେଡ୍ ଧଡ଼ି ଆଞ୍ଚଲରେ। ଏ ଦେଖୁନ୍ ଆଞ୍ଚଲ। ଆଉ ପୁରା ବଡିରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଆଉ ଏଇଟା ଆସବା 17,800 ଟଙ୍କା। ସେଭେନ। ଏଇଟା କୋଣାର୍କ ଚକ୍ର। କେଡ଼େ ବଡ଼ ବାନ୍ଧର ଅଛି ଦେଖୁନ୍, କୋଣାର୍କ ଚକ୍ର। ଏଇଟା ପୁରା ଖୁଲଲେ ଜାଣିପାରବେ। ଦେଖୁନ୍, ଆଞ୍ଚଲଟା ବି ପୁରା ରାଉଣ୍ଡ। ଆଞ୍ଚଲଟା ବି କେଡ଼େ ବଡ଼ ଆଞ୍ଚଲ ଦେଖୁନ୍, ରାଉଣ୍ଡ ହାତୀର ଡିଜାଇନ। Blouse piece lining. Piece ରହବା। ଏଟା ଗୋଟେ ଦେଖୁନ୍, ବହୁତ ହି ରୟାଲ ଲୁକ୍ ଆସବା। ଦେଖୁନ୍, ପିଓର ପାଟ ଶାଢ଼ୀଟା, କୋଣାର୍କ ଚକ୍ର ବାଲା ଦେଖୁନ୍, ପିନ୍ଧି ଦେଲେ ସବକନୁ ଅଲଗା ଲାଗୁଛେ। ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଥିରେ ଲାଇନିଂ ବ୍ଲାଉଜ ପିସ୍ ରହବା। ଦେଖୁନ୍ ବ୍ଲାଉଜ ପିସ୍, ଲାଇନିଂ ବାଲା। ଆଞ୍ଚଲଟା ବି ବଢ଼ିଆ ରାଉଣ୍ଡ ହାତୀରେ ଅଛି। ଆଉ ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଆଉ ଇତାର ପ୍ରାଇସଟା ହେବା 16,400 ଟଙ୍କା। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ ନିହାରିକା ମେ ନାନୀଙ୍କର ଦୁକାନକେ, ଯେନ୍ଟା କି ଅଛେ ବରଗଡ଼ ସହରରେ। ଆଉ ତାଙ୍କରନୁ ଜାନିଥିବେ, ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ସବୁ କିଛି ବହୁତ ହି ବଢ଼ିଆ କ୍ୱାଲିଟିର ଦେଖବାର୍ ଲାଗି ମିଲସି। ଆଉ ତାଙ୍କରନୁ ପ୍ରତ୍ୟେକ ହପ୍ତା ନୂଆ ନୂଆ କଲେକ୍ସନ ଦେଖବାର୍ ଲାଗି ପାଇବେ। ଆଉ ଆଜିକା ବି ଏନ୍ତା ସ୍ପେଶାଲ ପାଟ ଶାଢ଼ୀର କଲେକ୍ସନ ରହବା, ପୁରା ନୂଆ ଲେଟେଷ୍ଟ କଲେକ୍ସନ। ଯେନ୍ ପ୍ରାଇସ୍‌ରେ ଯେନ୍ କ୍ୱାଲିଟିର ମିଲୁଛେ, ଆପଣମାନେ ଦେଖିକରି ଖୁସି ହେଇଯିବେ। ଆଉ ୟା ବେଷ୍ଟ ଟାଇମ୍ ପାଟ ଶାଢ଼ୀ ଘିନବାର୍ ଲାଗି ଯଦି ଚାହୁଁଛନ୍, ଆପଣମାନେ ଘିନି ପାରବେ, ବହୁତ ହି ବଢ଼ିଆ ପ୍ରାଇସ୍‌ରେ ଆପଣମାନେ ପାଇପାରବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆର୍ ଚ୍ୟାନେଲକେ ଯେନ୍ମାନେ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍, ଫେସବୁକ୍ ପେଜ୍‌କେ ଫଲୋ କରୁନ୍। ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ ଆଉ ଆଡ୍ରେସଟା କାଣା ରହୁଛେ? ଦୁକାନର ନାଁ ନିହାରିକା ମେହେର ସମ୍ବଲପୁରୀ କଲେକ୍ସନ, ଏଡ୍ରେସ ଶିବାନନ୍ଦ ନଗର, ଜର୍ଜ ହାଇ ସ୍କୁଲ ଫିଲ୍ଡ, ଯେନ୍ଟା କି ସମସ୍ତେ ମୀନା ବଜାର ପଡ଼ିଆ, ଧନୁଯାତ୍ରାର ମୀନା ବଜାର ପଡ଼ିଆ ବେଲେ ସମସ୍ତେ ଜାନସନ୍। ସମସ୍ତେ ଜାନସନ୍। ଆଉ ଆସୁଛନ୍ ବେଲେ ଯଦି ଆଡ୍ରେସ କନଫ୍ୟୁଜନ ରହେଲା, ନମ୍ବର ତ ଦିଆ ହେଇଛେ, ନମ୍ବରରେ କଲ୍ କରବେ, ଆପଣଙ୍କୁ ପୁରା ଗାଇଡେନ୍ସ କରିଦେବେ, ୟା ନିଜେ ଯାଇକରି ରିସିଭ କରି ଆନବାର ବି ସୁବିଧା। ରିସିଭ କରାବାର ବି ବ୍ୟବସ୍ଥା କରମା, ଯଦି ଜାନି ନାଇଁ ପାରଲେ ବେଲେ। ଆଉ ଯଦି ବି ଆସୁଛନ୍, ଯଦି ବି ଆସି ନାଇଁ ପାରନ୍, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗଲା, ଅନଲାଇନର ବି ସୁବିଧା ଅଛେ, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଅନଲାଇନ ଅର୍ଡର କରିପାରବେ। ତ ଆଜିର ଭିଡିଓରେ କାଣା ରହେବା କଲେକ୍ସନ? ଆଜି ସ୍ପେଶିଆଲ ଏକ୍ସକ୍ଲୁସିଭ ପାଟ ମାନେ ଦେଖମା। ଆଉ ପ୍ରାଇସ୍ ବି ଏକ୍ସକ୍ଲୁସିଭ ପ୍ରାଇସ୍‌ରେ। ଆଜିର ସ୍ପେଶିଆଲ ପ୍ରାଇସ୍‌ରେ, ଏକ୍ସକ୍ଲୁସିଭ ପ୍ରାଇସ୍‌ରେ ରଥଯାତ୍ରା ଲାଗି ପାଟର କଲେକ୍ସନ ମାନେ ଦେଖମା। ତ ଯେନ୍ଟା ଇ ପ୍ରାଇସ୍‌ରେ କେନ୍ସି ଜାଗାରେ ନାଇଁ ପାଇପାର। ନାଇଁ ପାଇପାରନ୍। ତ ମୁଇଁ ଯେନ୍ଟା ଭିଡିଓ ଷ୍ଟାର୍ଟିଂରେ କହୁଥିଲି, ଏଟା ବେଷ୍ଟ ଟାଇମ୍। ଯଦି ପାଟ ଶାଢ଼ୀ ଯେନ୍ମାନେ ଘିନବାର୍ ଲାଗି ଚାହୁଁଛନ୍, ଇହାନି ଘିନବେ ବେଲେ ବହୁତ ହି ଫାଇଦାରେ ରହେବେ। ତ ଯାଉଁ, ପିନା ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ତ ପହଲା ଦେଖମା। ଗ୍ରେ କଲରରୁ ଆରମ୍ଭ କର୍ମା। ଗ୍ରେ କଲର ଦେଖୁନ୍ କେତେ ବଢ଼ିଆ। ଗ୍ରେରୁ ଗ୍ରୀନ କଲର ଧଡ଼ି, ଗ୍ରୀନ କଲରର ଆଞ୍ଚଲ ରହେବା। ଏ ଦେଖୁନ୍ ଆଞ୍ଚଲ। ବ୍ଲାଉଜଟା ପ୍ଲେନ୍ ଆସବା। ଆଉ ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର। ପ୍ରିଣ୍ଟରେ ଯାହାକେ ଭଲ ଲାଗ୍ସି, ଆରାମ ସେ ନେଇ ପାରବେ। ଏଟାର ପ୍ରାଇସଟା ରହେବା 14,000 ଟଙ୍କା। ଓନ୍ଲି 14,000। ଦେଖୁନ୍, 14,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ପିଓର ପାଟ ଶାଢ଼ୀ। ସ୍ପେଶାଲ ପ୍ରାଇସ୍ ଦେଖୁନ୍, ସ୍ପେଶାଲ ପାଟ ଶାଢ଼ୀ ଆପଣମାନେ ଦେଖୁଛନ୍। ଏଟା ଆସବା ରେଡ୍‌ରେ ବ୍ଲୁ କଲର କମ୍ବିନେସନ। ଆଞ୍ଚଲ ବି ବଢ଼ିଆ ଅଛେ, ଲାଇନିଂ ବ୍ଲାଉଜ ପିସ୍ ରହେବା। ଆଉ ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର। ତାର ପ୍ରାଇସଟା ରହେବା 15,000 ଟଙ୍କା। 15,000 ରୁପିଜ୍। ଦେଖୁନ୍, ଓନ୍ଲି 15,000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ ସୁନ୍ଦର କଲେକ୍ସନ। ତାପରେ ଦେଖମା। ଏଟା ଦେଖୁନ୍, ଲାଇଟ୍ କଲରରେ। ଚକଚକେଇ ଯାଉଛି ପୁରା। ଲାଇଟ୍ କଲର ପୁରା। ଚକଚକେଇ ଯାଉଛି। ପ୍ଲେନ୍ ବ୍ଲାଉଜ ରହେବା ଏଥିରେ। ଟିସୁ ଭଳିଆ ସାଇନ୍ ହବା। ଆଉ ପୁରା ବଡିରେ ଦେଖୁନ୍। ପୁରା କ୍ଲାସି ଲୁକ୍ ଦେବା। ଏଟା ଆସବା 15,500 ଟଙ୍କା। ଦେଖୁନ୍, 15,500। ଦେଖୁନ୍, 15,500ରେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ, ବହୁତ ହି ଗର୍ଜିୟସ୍ କଲେକ୍ସନ ଦେଖୁନ୍, ଆପଣମାନେ ଦେଖୁଛନ୍। ଏଇଟା ଦେଖୁନ୍। ସୌରା ଡିଜାଇନ। ତଲେ ଡାଣ୍ଡିଆ ଅଛି, ଉପରେ ଟେରାକୋଟାର କାମ ଅଛି। ଆଞ୍ଚଲ ବି ବଢ଼ିଆ ଲାଗ୍ବା। ଆଉ ଏଇଟା ରହେବା ଲାଇନିଂ ବ୍ଲାଉଜ। Blouse piece. କେତେ ବଢ଼ିଆ ଦିଶୁଛି ଦେଖୁନ୍, ଆଉ ତାର ବଡି ଦେଖୁନ୍। ଆଉ ତାର ପ୍ରାଇସଟା ବି ରହେବା 15,500 ଟଙ୍କା। ଦେଖୁନ୍, ମାତ୍ର 15,500। ଦେଖୁନ୍, କେତେ ବଢ଼ିଆ ଡିଜାଇନର ପିଓର ପାଟ ଶାଢ଼ୀଟେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା। ରାନୀ କଲରରେ ଗୁଟେ ଦେଖମା। ରାନୀ କଲରରେ ବ୍ଲୁ ଧଡ଼ି ଆଞ୍ଚଲ। ଏକ ନମ୍ବର ଦିଶୁଛି ଦେଖୁନ୍ ଶାଢ଼ୀଟା। ଏ ବ୍ରାଇଡାଲ କଲେକ୍ସନ ହେଇପାରବା। ଏଟା ଦେଖୁନ୍ ଆଞ୍ଚଲ। ପ୍ଲେନ୍ ବ୍ଲାଉଜ ପିସ୍ ରହେବା ଏଥିରେ। ବହୁତ ବଢ଼ିଆ। ଆଉ ତାର ପ୍ରାଇସଟା ରହବା 14,500 ଟଙ୍କା। 14,500, ଦେଖ, 14,500 ଟଙ୍କାରେ ଦେଖ। ମାତ୍ର। ଯେନ୍ କଲେକ୍ସନ ହେଇଛେ। ଡିଜାଇନକେ ଦେଖଲେ ବହୁତ ମାନେ ବଡ଼ ବାନ୍ଧ ଥାଇକରି ଦେଖୁନ୍, 14,500ରେ ଆପଣଙ୍କୁ ମିଲି ଯାଉଛେ। ବହୁତ ବଢ଼ିଆ ଲାଗବା। ସ୍ପେଶାଲ ପ୍ରାଇସ୍ ହେ ବୋଲି ଆପଣଙ୍କୁ ଏତ୍କି ଶସ୍ତା ପଡୁଛେ। ଆପଣମାନେ ଯଦି ଇହାନି ଘିନବେ, ବହୁତ ହି ଫାଇଦା ରହେବେ। ଆପଣଙ୍କର ମନ ପସନ୍ଦ କଲେକ୍ସନ ବହୁତ ହି ଶସ୍ତା ଦାମରେ ଆପଣମାନେ ନେଇ ପାରବେ। ଗୋଟେ ରେଡ୍ ବ୍ଲାକ୍‌ରେ। କେନ୍ତା କଲର କମ୍ବିନେସନ, କେନ୍ତା ସାଇନିଂ ହଉଛି ଦେଖୁନ୍। ଗୋଲ୍ଡେନ ସାଇନିଂ ପୁରା ରହବା। ଆଉ ତାର ପ୍ରାଇସଟା ରହବା 15,000 ଟଙ୍କା। ଓନ୍ଲି 15,000 ରୁପିଜ୍। ଦେଖୁନ୍, ଏଟା 15,000 ଟଙ୍କାରେ ଦେଖୁନ୍। ଏଟା ଯେତେବେଳେ ଏଟା ବିହା ସିଜନ, ପିକ୍ ସିଜନ ଚାଲିଥିସି, ଏଇ କଲେକ୍ସନ ମାନେ ଖୋଜିଲେ ବି ନାଇଁ ମିଲେ। ଏଟା ବି ଦେଖୁନ୍, କେନ୍ତା କ୍ରସ୍ ଟାଇପର ଡିଜାଇନଟେ ଅଛେ, ଲାଇନ୍। ଏଟା ଆଞ୍ଚଲ। ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଆର୍ ଏତାର ବ୍ଲାଉଜ ପିସଟା ଦେଖୁନ୍, ପ୍ଲେନ୍ ରହବା। ଆର୍ ଏଟା ଆସବା 14,000 ଟଙ୍କା। ଓନ୍ଲି 14,000। ଦେଖୁନ୍, ମାତ୍ର 14,000। ଆଉ ଗୋଟେ ଛୋଟ ଡିସକ୍ଲେମର ଦେଇଦବା, ହଁ। ଇ ଅଫରଟା ରଥଯାତ୍ରା ଯାଏ। ରଥଯାତ୍ରା ଯାଏ। ଫିର୍ ପ୍ରାଇସ୍ ମାନେ କିଛି ଇଆଡ଼ ସିଆଡ଼ ହେବା। ବଢ଼ି ବି ପାରେ, କମି ବି ପାରେ। ତ ଦେଖୁନ୍, ଯାହାକି ଯେନ୍ତା ଦରକାର। ଦଶମୀ ଯାଏ ଆମର ଇ ଅଫର ଚାଲବା। ବାହୁଡ଼ା ଯାତ୍ରା। ବାହୁଡ଼ା ଯାତ୍ରା ଯାଏ ଇ ପ୍ରାଇସରେ ସବୁ ଚାଲବା। ଏଟା ଦେଖୁନ୍ ଆଞ୍ଚଲ। ପୁରା ପ୍ଲେନ୍ ବର୍ଡରରେ ରହବା। ବଡିରେ ଦେଖୁନ୍, କଲସ ଡିଜାଇନ ଅଛି। କଲସ ଡିଜାଇନ ଅଛି ଏଟା ଦେଖୁନ୍। ଆଉ ଏଟା ଆସବା 14,300। 14,300 ଟଙ୍କା। 14,300। ଦେଖୁନ୍, 14,300 ଟଙ୍କାରେ ଆପଣମାନେ ନେଇ ପାରବେ। ଗର୍ଜିୟସ୍ କଲେକ୍ସନ ପେପର ବର୍ଡରରେ ଅଛି। ଏଟା ବି ଦେଖୁନ୍। ପର୍ପଲରେ ଗ୍ରୀନ୍। ହଁ, ଏ ଦେଖୁନ୍ ଆଞ୍ଚଲ। ପର୍ପଲ ଆଉ ଗ୍ରୀନ୍ କମ୍ବିନେସନଟା ବି ବହୁତ ବଢ଼ିଆ ଲାଗ୍ସି। ପୁରା ବଡି ଦେଖୁନ୍, ପର୍ପଲରେ ଗ୍ରୀନ୍। ଆଉ ଏଇଟା ଆସବା 15,500। 15,500। ଦେଖୁନ୍, 15,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ସୁନ୍ଦର କଲେକ୍ସନ। ତାପରେ ଦେଖୁନ୍। ନର୍ତ୍ତକୀ ଡିଜାଇନରେ। ମାଛ ଧଡ଼ିରେ ଅଛି। ଏ ଦେଖୁନ୍ ଆଞ୍ଚଲ। ବହୁତ ହି ବଢ଼ିଆ ଲାଗବା। ଆଉ ପୁରା ବଢ଼ିଆ, ବହୁତ ହି ସୁନ୍ଦର ଲାଗବା କଲେକ୍ସନଟା ଦେଖୁନ୍। ଏଇଟା ବି ଆସବା 15,500 ଟଙ୍କାରେ। ଏଇଟା ବି ଦେଖୁନ୍, 15,500, 15,500ରେ ଦେଖୁନ୍, ଆପଣମାନେ ନେଇ ପାରବେ କଲେକ୍ସନ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ବହୁତ ହି ବଢ଼ିଆ ପ୍ରାଇସରେ ପିଓର ପାଟ କଲେକ୍ସନ। ତାରପରେ ଦେଖମା। ଏଟା ବ୍ଲୁ ମେରୁନରେ ଅଛି। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ଗ୍ରୀନ୍ ମେରୁନରେ ଅଛି। ଏଟା ବି ଆସବା 15,200 ଟଙ୍କାରେ। 15,200। ଦେଖୁନ୍, 15,200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ସୁନ୍ଦର କଲେକ୍ସନ। ଏଟା ଆସବା ରେଡ୍ କଲରରେ। ରେଡ୍ ଆଉ ବ୍ଲୁ କଲର, ରୟାଲ ବ୍ଲୁରେ ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ ଡିଜାଇନଟା। ଏ ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍। ଏଟା ଆସବା 14,800 ଟଙ୍କା। ଦେଖୁନ୍, 14,800, 14,800 ଟଙ୍କାରେ ନେଇ ପାରବେ। ସବୁ ଶାଢ଼ୀ ମାନଙ୍କର ପ୍ରାଇସ୍ ମାନେ ମେନସନ୍ ଅଛେ। ଦେଖୁନ୍, ଆପଣମାନେ ବୁକିଂ କରବାର୍ ଲାଗି ବହୁତ ହି ଆସାନ ହେ। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ତାଙ୍କର ନମ୍ବର ଯେନ୍ ବାହାରୁଛେ, ସେ ନମ୍ବରରେ ଫଟୋ ପଠେଇ ଅନଲାଇନ୍ ଅର୍ଡର କରୁନ୍। Maroon. Maroon. Green maroon colour combination କେନ୍ତା ଦିଶୁଛି ଦେଖୁନ୍, କେତେ ଏଟାର ବ୍ଲାଉଜଟା ଲାଇନିଂ ବି ଅଛି। ବଢ଼ିଆ ଲାଗବା। ଲାଇନିଂ ବ୍ଲାଉଜ ପିସ୍ ବି ଆସିଯିବା। ଆଉ ଏଇଟା ଆସବା 15,200 ଟଙ୍କା। ଦେଖୁନ୍, 15,200। ଦେଖୁନ୍, 15,200 ଟଙ୍କାରେ ଆପଣମାନେ ନେଇପାରବେ କଲେକ୍ସନ୍। ତାପରେ ଦେଖୁନ୍, ଟେରାକୋଟା ଡିଜାଇନ, ଜିନାମ ପାଟ ଡିଜାଇନରେ ଅଛେ। ଏ ଦେଖୁନ୍, ପୁରା ରାନୀ ପିଙ୍କରେ ବ୍ଲୁ କଲର କମ୍ବିନେସନ ହେଇଛେ। ଆଉ ଏଇଟା ଆସବା 15,000 ଟଙ୍କା। ଓନ୍ଲି 15,000 ରୁପିଜ୍। ଦେଖୁନ୍, 15,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଖୁବ୍ ସୁନ୍ଦର କଲେକ୍ସନ୍। ତାପରେ ଦେଖମା, I border ଦେଖୁନ୍, ସ୍କର୍ଟ ବର୍ଡର ଚଉଡ଼ା ଧଡ଼ିରଟା ଡିମାଣ୍ଡ ତ ବହୁତ ହି ଅଛି। ଏ ଦେଖିଲେ ଆଞ୍ଚଲ, ଆଉ ବର୍ଡର କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଟା 15,500। ଦେଖୁନ୍, ରେଟ୍ ବି ବହୁତ ହି ବଢ଼ିଆ ଅଛି। ଦେଖୁନ୍, ମାତ୍ର 15,500। ଦେଖୁନ୍, କେତେ ବଡ଼ ଡିଜାଇନଟେ ପାଇଯିବେ। ଜଲଦି ଜଲଦି ବୁକିଂ କରୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ। ତାପରେ ଦେଖମା, ଏଇଟା ବି ଗୋଟେ ବହୁତ ହି ସୁନ୍ଦର ଡିଜାଇନ। ଏଇଟା ଜିନା ଡିଜାଇନ। ଆଚ୍ଛା। ଏଇ କଲରଟା ବି ବହୁତ ମାନେ ପସନ୍ଦ। ଏଇଟା ହିଁ ସେ ଅରିଜିନାଲ କଲର, ଏଇ କଲରରେ ହିଁ ପିନ୍ଧିଥିଲେ, ଏଇ କଲରର ଡିମାଣ୍ଡ ସବୁବେଳେ ଥିଲା। 14,800 ଟଙ୍କା। 14,800। ଦେଖୁନ୍, 14,800ରେ ଦେଖୁନ୍, ପିଓର ପାଟ ଶାଢ଼ୀ। ଆଉ କେତେ ବଢ଼ିଆ ଡିଜାଇନ। ଏଟା ରେଡ୍‌ରେ କଫି, ଇଟା ରେଡ୍। ଇଟା ରେଡ୍‌ରେ କଫି ଅଛେ। ଏଟା ଦେଖୁନ୍। ଆଞ୍ଚଲ ବି କୋଣାର୍କ ଆଞ୍ଚଲ ରହେବା। ଆଉ ପୁରା ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଆଉ ଏଇଟା ଆସବା 17,800 ଟଙ୍କା। 17,800। ଦେଖୁନ୍, 17,800 ଟଙ୍କାରେ ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ୍। ରୟାଲ ବ୍ଲୁରେ ମେରୁନ୍ କଲର କମ୍ବିନେସନ ଅଛି। ଏଠି ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ରୟାଲ ବ୍ଲୁରେ ମେରୁନ୍ କଲର କମ୍ବିନେସନ, ପଦ୍ମ ଫୁଲ ଡିଜାଇନର ଅଛି। ଦେଖୁନ୍, ଏଟା ଭିତର ଡିଜାଇନଟା। ଏଟା ଆସବା 15,000 ଟଙ୍କା। 15,000 ଓନ୍ଲି। ଦେଖୁନ୍, ମାତ୍ର 15,000 ଟଙ୍କାରେ ଆପଣମାନେ ନେଇପାରବେ। ପର୍ପଲ ଆଉ କପର ସଲଫେଟର କମ୍ବିନେସନଟା ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଥିରେ ଲାଇନିଂ ବ୍ଲାଉଜ ପିସ୍ ରହେବା। ଦେଖୁନ୍ ବ୍ଲାଉଜ ପିସ୍, ଲାଇନିଂ ବାଲା। ଆଞ୍ଚଲଟା ବି ବଢ଼ିଆ ରାଉଣ୍ଡ ହାତୀରେ ଅଛି। ଆଉ ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଆର୍ ଇତାର ପ୍ରାଇସଟା ହେବା 16,400 ଟଙ୍କା। 16,400, ଦେଖୁନ୍, 16,400। ଦେଖୁନ୍, ପର୍ପଲ କଲରର ଯେନ୍ଟା ମୋଷ୍ଟ ଡିମାଣ୍ଡିଂ କଲର ଇହାଚିନି ଅଛେ, ସେଟା ଆପଣମାନେ ନେଇପାରବେ। ତାରପରେ ଦେଖମା ରାଶି ଫଲ। ରାଶି ଫଲ, ଯେନ୍ଟା କି ବେଶୀ ଆମର ସେଲ୍ ହଉଥିବାର ଗୁଟେ ଶାଢ଼ୀ। ଏଇଟା ବି ଦେଖୁନ୍, ତାଙ୍କର ଟପ୍ ସେଲିଂ ପ୍ରଡକ୍ଟ ଏଇଟା। ଦେଖୁନ୍ ଆଁଚଲ ଆଉ ବଡି ଏଇଟା ଦେଖୁନ୍, ରାଶି ଫଲ ପିଓର ପାଟ ଶାଢ଼ୀ ଦେଖୁନ୍, ଆର୍ ସେନ୍ତା କଲରରେ ଅଛେ ଟିକେ ଦେଖୁନ୍। ଆଉ ଏଇଟା ଆସବା 15,000। ଓନ୍ଲି 15,000। ଦେଖୁନ୍, ମାତ୍ର 15,000 ଟଙ୍କାରେ ଆପଣମାନେ ନେଇପାରବେ। ଆଉ ତାରନୁ ବି ଆଉ ହାଇଲାଇଟେଡ୍ କଲରରେ ଏଇଟା ଅଛେ ଗୋଟେ ଦେଖୁନ୍। ଗୋଲ୍ଡେନ କଲରରେ। ପୁରା ଫୁଲ୍ ଟିସୁ ବାଇ ଚମକି ପଡ଼ବା। ଦେଖୁନ୍, ଆଚ୍ଛା। କି କହଲେ କି ଜାନବେ ଏଇଟା? ହଁ, ବହୁତ ହି ସାଇନ୍ ଅଛି ତାର। ଫୁଲ୍ ଟିସୁକେ ବି ହରେଇ ଦେବା ଟାଇମ୍ ପଡ଼େ, ଯେତ୍କି ଗ୍ଲୋ, ଯେତ୍କି ସାଇନିଂ ଅଛି ଯେ। ଏଇଟା ଆସବା 17,800 ଟଙ୍କା। 17,800। ଦେଖୁନ୍, 17,800 ଟଙ୍କାରେ ଦେଖୁନ୍, ଏତେ ବଢ଼ିଆ ସୁନ୍ଦର ପିଓର ପାଟ ଶାଢ଼ୀ। ରୟାଲ ବ୍ଲୁରେ ଅଛି। ଏଇଟା ଦେଖୁନ୍ ଆଁଚଲ। ଆଁଚଲ ହସ୍ତ ପଦ୍ମ ଡିଜାଇନ ହେଇଛେ। ଆଉ ତାର ବ୍ଲାଉଜଟା ଲାଇନିଂ ରହବା। ଏଇଟା ଦେଖୁନ୍, ପୁରା ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗବା ଦେଖୁନ୍ କଲେକ୍ସନ। ଆପଣମାନେ ନେଇପାରବେ। ଆଉ ଏଇଟା ଆସବା 17,000 ଟଙ୍କା। ଓନ୍ଲି 17,000 ରୁପିଜ୍। ଦେଖୁନ୍, 17,000 ଟଙ୍କାରେ ଆପଣ ନେଇପାରବେ ସୁନ୍ଦର କଲେକ୍ସନ। ପ୍ରାଇସ୍‌କେ ଦେଖଲେ ଶାଢ଼ୀ ମାନେ ବହୁତ ହି ବଢ଼ିଆ ଲାଗୁଛେ। ଯାହାକେ ବି ଅର୍ଡର କରବାର ଅଛେ, ଲେଟ୍ ନାଇଁ କରୁନ୍, ଜଲଦି ଜଲଦି କରିଦଉନ୍। ଇ ପ୍ରାଇସ୍‌ରେ ଆଉ ଦୁବାରା ପାଇବାଟା ମୁସ୍କିଲ ହେ। ଦେଖୁନ୍ ଆଁଚଲ। ଆଉ ଏତ୍କି ସାରା ଭେରାଇଟି ପାଟ ଶାଢ଼ୀର ଆପଣମାନେ କାହିଁ ଦେଖବାର୍ ଲାଗି ବି ନାଇଁ ପାନ୍। ଏଇଟା ବି ଦେଖୁନ୍। ଆଉ ତାର ପ୍ରାଇସ୍‌ଟା ହେଲା 17,300 ଟଙ୍କା। 17,300। ଦେଖୁନ୍, ଆପଣମାନେ ଦେଖିବେ ପ୍ରତ୍ୟେକ ହପ୍ତା ତାଙ୍କର ଯେନ୍ ଭିଡ଼ିଓ ମାନେ ଆସି, ଆଜି ପିଓର ପାଟ ଦେଖାଲେ, ଆର୍ ଦିନେ ଦେଖାବେ ଫୁଲ୍ ଟିସୁ ଦେଖାବେ, ହାଫ୍ ଟିସୁ ଦେଖାବେ, ଆର୍ ଦିନେ ଦେଖାବେ ମିକ୍ସ ପାଟ, ସବୁ ଭିଡ଼ିଓ ଦେଖିବେ। ଗଲା ଭିଡ଼ିଓରେ ଦେଖା ହେଇଥିଲା ସପ୍ଟା ପାଟ ଆଉ ବ୍ଲାଉଜ ୱାର୍କର। ବ୍ଲାଉଜ ପିସ୍ ୱାର୍କର ସେଟା ଦେଖା ହେଇଥିଲା। ତାର ଆଘର ଭିଡ଼ିଓ ଦେଖା ହେଇଥିଲା କମ୍ ଦାମିଆ ସମ୍ବଲପୁରୀ ଶାଢ଼ୀ। ଏଇଟା ଦେଖୁନ୍ ଆଁଚଲ। ଡବଲ ବର୍ଡରରେ ଅଛି। ଡବଲ ବର୍ଡରରେ। ଦେଖୁନ୍, ବଡିଟା ଦେଖୁନ୍। ବଡି ରୟାଲ ବ୍ଲୁ ଆଉ ରାନୀ କଲର କମ୍ବିନେସନଟା ପୁରା ଚମକି ଯିବା। ଡବଲ ବର୍ଡର ଦେଖୁନ୍। ଆଉ ତାର ପ୍ରାଇସ୍‌ଟା ଆସବା 18,500 ଟଙ୍କା। 18,500। ଦେଖୁନ୍, 18,500ରେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ଏଇଟା ଦେଖୁନ୍, କଫି କଲରରେ ହସ୍ତ ମୁଦ୍ରା। ହସ୍ତ ମୁଦ୍ରା ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍, ଆଁଚଲ ବି ମସ୍ତ ଅଛି ପୁରା। ଲାଇନିଂ ବ୍ଲାଉଜ ପିସ୍। ଆଁଚଲଟା ପୁରା ରାଉଣ୍ଡ ହାତୀରେ ଅଛି, ବଡ଼ ବଡ଼ ବାନ୍ଧରେ ଅଛି। ବଡ଼ ବାନ୍ଧରେ। ଏ ଟୋଟାଲ ବଡି ଦେଖୁନ୍, ହସ୍ତ ମୁଦ୍ରା ଦେଖୁନ୍, ପିଓର ପାଟ ଶାଢ଼ୀ, ବହୁତ ହି ଫେମସ୍। ଯାହାକେ ବ୍ଲାକ୍ କଲର ନାଇଁ ଚଲେ, କଫି କଲର ଆରାମ ସେ ନେଇ ପାରବେ। ତାକର୍ ଲାଗି ସ୍ପେଶାଲ ହେଇଛେ ଶାଢ଼ୀଟା। ଏଇଟା ଅଛି 18,500 ଟଙ୍କା। ଏଇଟା ଦେଖୁନ୍, 18,500, 18,500ରେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ଲାଇନିଂ। ଏଇଟା କପଲ ଡିଜାଇନରେ ଅଛି। କପଲ ଡିଜାଇନ, ଆଠ ଧଡ଼ିରେ ଅଛି। ଆଉ ଏଇଟା ଆସବା 17,000 ଟଙ୍କାରେ। 17,000। ଦେଖୁନ୍, ପିଓର ପାଟ କପଲ ଡିଜାଇନରେ ବହୁତ ହି ଭାଇରାଲ ହେଇଥିଲା। ଆମେ ରିଲ୍ସଟେ ବନେଇଥିଲୁ କଟନ ଶାଢ଼ୀରେ କପଲ୍ସ ଡିଜାଇନ। ଆପଣମାନେ ଦେଖୁନ୍, ପିଓର ପାଟରେ ନେଇପାରବେ। ତାରପରେ ଦେଖୁନ୍ ଏଇଟା। ଏଇଟା ମେହେନ୍ଦି ଆଉ ମେରୁନ୍। ମେରୁନ୍। ଏଟାର ଉଲ୍ଟିଆ ଫୋଲ୍ଡିଂ ହେଇଛି, ତାର ଆଁଚଲଟା ଭିତରେ ରହିଯାଇଛି। ଏଟାର ବ୍ଲାଉଜ ପିସ୍‌ଟା ଆଁଚଲ ଦେଖୁନ୍, ଏଟା ଫୋଲ୍ଡିଂଟା ଉଲ୍ଟା ଥିଲା। ଏ ଦେଖୁନ୍, କିଛି ଏନ୍ତା ପ୍ରକାରର ଅଛି। ଆପଣ ବି ନେଇପାରବେ ସୁନ୍ଦର ସ୍ପେଶାଲ କଲେକ୍ସନ। ଏଟା 17,000 ଟଙ୍କା ଆସବା। ଓନ୍ଲି 17,000 ରୁପିଜ୍। ଦେଖୁନ୍, 17,000 ଟଙ୍କାରେ ଆପଣମାନେ ନେଇପାରବେ କଲେକ୍ସନ। ତାରପରେ ଦେଖମା। ଏଟା ଆସବା ଡବଲ ବର୍ଡର, ଟ୍ରିପଲ ବର୍ଡର ଅଛି ତଲେ, ଉପରେ ଡବଲ ବର୍ଡରରେ ଅଛି। ଆଉ ପଞ୍ଚ ପିଙ୍କ କଲରରେ ଅଛି, ବହୁତ ହି ବଢ଼ିଆ ଲାଗବା ଦେଖୁନ୍। ଦେଖିଲେ ଆଁଚଲ, ଏଟା ପୁରା ବଡି ଦେଖୁନ୍। ଆଉ ଏଇଟା ଆସବା 18,000 ଟଙ୍କା। ଏଇଟା ଦେଖୁନ୍, 18,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା। ରେଡ୍ ଆଉ ବ୍ଲୁ କଲର କମ୍ବିନେସନରେ। ଲାଇନିଂ ବ୍ଲାଉଜ ପିସ୍ ଆସିଯିବା। ଏଇଟା ଦେଖୁନ୍ ଆଁଚଲ। ଆଉ ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, କଲର କମ୍ବିନେସନଟା କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଇଟା ଆସବା 17,000 ଟଙ୍କା। ଓନ୍ଲି 17,000। ଦେଖୁନ୍, ମାତ୍ର 17,000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା, ରାମା ଗ୍ରୀନ କଲର ଅଛି ଦେଖୁନ୍। ରାନୀ କଲର କମ୍ବିନେସନ ମସ୍ତ ଲାଗୁଛେ ପୁରା। ପିଓର ପାଟ ଶାଢ଼ୀର ବି ଦେଖୁନ୍ କେତେ ଭେରାଇଟି, କେନ୍ତା କେନ୍ତା କଲର କମ୍ବିନେସନ, କେନ୍ତା ଡିଜାଇନ ମାନେ ଦେଖୁନ୍। ଯେନ୍ଟା ଦେଖିକି ଆପଣଙ୍କୁ ସାଙ୍ଗେ ସାଙ୍ଗେ ପସନ୍ଦ ଲାଗିଯିବା। ଏଇଟା ଆସବା 19,000 ଟଙ୍କା। 19,000, 19,000 ରୁପିଜ୍ ଦେଖୁନ୍, ଆପଣ ନେଇପାରବେ ସୁନ୍ଦର କଲେକ୍ସନ। ଜଲଦି ଜଲଦି ବୁକିଂ କରୁନ୍, ଯାହାକେ ଯେନ୍ଟା ଦରକାର। ଏଇଟା ଆସବା। ତାରପରେ ଦେଖମା। କପର ସଲଫେଟ୍ କଲରରେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କପର ସଲଫେଟ୍ କଲରରେ ଅଛେ। ଆଉ ଏଇଟା ଆସବା 18,000 ଟଙ୍କା। ଏଇଟା ଦେଖୁନ୍, 18,000 ଦେଖୁନ୍। ଆପଣମାନେ ନେଇପାରବେ 18,000 ଟଙ୍କାରେ। ଗୋଟେ ବର୍ଡର ସପ୍ଟା ଡିଜାଇନରେ ଅଛି। ପର୍ପଲରେ ଅଛି ଏଟା, ସେଲ୍ଫ କଲର। ସେଲ୍ଫ କଲର ଦେଖୁନ୍, ଇ କଲର। ଲାଇନିଂ ବ୍ଲାଉଜ ପିସ୍ ରହେବା। ଇ କଲର ଲାଗି ଦେଖୁନ୍ କେତେ ସୁନ୍ଦର ଇଏ ଦେଖୁନ୍ ଶାଢ଼ୀଟା। ଇ କଲର ବହୁତ ଡିମାଣ୍ଡ ଅଛି, ସପ୍ଟା ପ୍ଲସ୍ ବାନ୍ଧ ଦେଖୁନ୍, ଆପଣମାନେ ନେଇପାରବେ। ଏଟା ଆସବା 17,500। 17,500 ଦେଖୁନ୍। ଏଟା ଡବଲ ବର୍ଡରରେ ଦେଖମା। ଦେଖୁନ୍, ପର୍ପଲ ଆଉ ଗ୍ରୀନ କଲର କମ୍ବିନେସନ। ଆଉ ଏଟା ଆସବା 16,500। 16,500ରେ ଦେଖୁନ୍, ଡବଲ ବର୍ଡର, ପର୍ପଲ ଆଉ ଗ୍ରୀନ କଲର କମ୍ବିନେସନରେ ଦେଖୁନ୍, ଆପଣମାନେ ନେଇପାରବେ। ପିଓର ପାଟ ଶାଢ଼ୀ ଦେଖୁନ୍, ବହୁତ ହି ସୁନ୍ଦର ଅଛେ କଲର କମ୍ବିନେସନଟା। ତାରପରେ ଦେଖମା। ଏଟା କୋଣାର୍କ ଚକ୍ର। କେଡ଼େ ବଡ଼ ବାନ୍ଧରେ ଅଛେ ଦେଖୁନ୍, କୋଣାର୍କ ଚକ୍ର। ଏଟା ପୁରା ଖୁଲଲେ ଯାଇକି ଜାଣିପାରବେ। ଦେଖୁନ୍, ଆଞ୍ଚଲଟା ବି ପୁରା ରାଉଣ୍ଡ। ଆଞ୍ଚଲଟା ବି କେଡ଼େ ବଡ଼ ଆଞ୍ଚଲ ଦେଖୁନ୍, ରାଉଣ୍ଡ ହାତୀର ଡିଜାଇନ। ବ୍ଲାଉଜ ପିସ୍ ଲାଇନିଂ। ପିସ୍ ରହେବା। ଏଟା ଗୁଟେ ଦେଖୁନ୍, ବହୁତ ହି ରୟାଲ ଲୁକ୍ ଆସବା ଦେଖୁନ୍, ଇ ପିଓର ପାଟ ଶାଢ଼ୀଟା, କୋଣାର୍କ ଚକ୍ର ବାଲା ଦେଖୁନ୍, ପିନ୍ଧି ଦେଲେ ସବକନୁ ଅଲଗା ଲାଗୁଛେ ଟିକେ। 19,300। ଦେଖୁନ୍, ଜନା ଯାଉଛେ, 19,300। ନାଇଁ, ନାଇଁ, 19,000 ଟଙ୍କା ଆସବା ଏଟା। 19,000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏ ରୟାଲ ପିସ୍‌ଟେ ଦେଖୁନ୍, ପିଓର ପାଟର ଜବରଦସ୍ତ ଲାଗ୍ବା ଦେଖୁନ୍, ଯେନ୍ମାନେ ନେବେ। ତାରପରେ ଦେଖମା ମେହେନ୍ଦି କଲରରେ ରେଡ୍ ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, କେତେ ଗର୍ଜିୟସ୍ ଆଉ କେତେ। ଆଉ ଏଟା ଆସବା 17,000 ଟଙ୍କା। ଓନ୍ଲି 17,000 ରୁପିଜ୍। ଦେଖୁନ୍, 17,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଏ ବଢ଼ିଆ କଲେକ୍ସନ୍। ତାରପରେ ଦେଖମା। ଏଟା ବି ଦେଖୁନ୍, ମେରୁନରେ ରେଡ୍ ଧଡ଼ି ଆଞ୍ଚଲ, ଏଟା ଦେଖୁନ୍ ଆଞ୍ଚଲ। ଏଟା ବଡିଟା କଫି କଲର। ଆଉ କଫି କଲର ଦେଖୁନ୍, ଟେରାକୋଟା ଦେଖୁନ୍, ଛୋଟ ଛୋଟ କାମ କେନ୍ତା କରା। ଭିଡିଓରେ ବ୍ଲାକ୍ ବାଇ ଲାଗୁଥିଲା, କଫି କଲର। କଫି କଲର ହିଁ। 18,000 ଟଙ୍କା। 18,000 ରୁପିଜ୍ ଦେଖୁନ୍, ମାତ୍ର 18,000 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ପିଓର ପାଟ ଶାଢ଼ୀଟେ। ତାରପରେ ଦେଖମା ପିଙ୍କ କଲରରେ ମେହେନ୍ଦି ଧଡ଼ି ଆଞ୍ଚଲ। ବର୍ଡର ଚେସ୍ ବୋର୍ଡ ସବଟା ଅଛି। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଚେସ୍ ବୋର୍ଡ ସବଟା ବାଲା ଦେଖୁନ୍ ଶାଢ଼ୀ ଆପଣ ନେଇପାରବେ। ଏଟା ଆସବା 18,500। 18,500 ଦେଖୁନ୍, ମାତ୍ର 18,500ରେ ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ୍। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ। ଏଟା ଅଛି ଲାଇଟ୍ କଲର। ଆଉ ପୁରା ବଡି ଦେଖୁନ୍, ଛଅ ଧଡ଼ି ଅଛେ। କଲର କମ୍ବିନେସନ ବହୁତ ବଢ଼ିଆ ଅଛି ଏଟା। ଆଉ ଏଟା ଆସବା 18,500। ଏଟା ଦେଖୁନ୍, ମାତ୍ର 18,500 ଦେଖୁନ୍। ପିଓର ପାଟର ବେଷ୍ଟ ରୁ ବେଷ୍ଟ କଲେକ୍ସନ୍ ହେ। ଆଉ ଏଟା ସବୁ ଲେଟେଷ୍ଟ କଲେକ୍ସନ୍ ମାନେ ଦେଖୁନ୍, ଏଟା ଯେନ୍ଟା ଆପଣମାନେ କେନ୍ସି ଦୁକାନେ ଆଉ ଦେଖବାର୍ ଲାଗି ନାଇଁ ପାନ୍। ଏଟା ଆସବା କୋଣାର୍କ ଡିଜାଇନ, ମେରୁନରେ ରେଡ୍। ଗୋଲ୍ଡେନ ସାଇନିଂ ସାଙ୍ଗେ ଆସବା। ଏଟା ବି ଭାଇରାଲ କଲେକ୍ସନ୍ ହେ ଦେଖୁନ୍। ଏଟା ଆସବା 18,300 ଟଙ୍କା। ଦେଖୁନ୍, 18,300 ଦେଖୁନ୍, କେତେ ବଢ଼ିଆ ସୁନ୍ଦର ପିଓର ପାଟ ଶାଢ଼ୀ ଦେଖୁନ୍, କୋଣାର୍କ ଚକ୍ର ଡିଜାଇନ। ବ୍ଲାକରେ ରେଡ୍। ଆମ୍ବୁଆ ଡିଜାଇନ। ଆମ୍ବୁଆ ଡିଜାଇନରେ। ବ୍ଲାକ୍ ରେଡ୍ କଲର କମ୍ବିନେସନ ଦେଖୁନ୍। ଆଞ୍ଚଲଟା ଦେଖୁନ୍, ପୁରା ହେଭି ଲାଗବା। ବ୍ଲାଉଜଟା ରେଡ୍ କଲରରେ ଆସିବା। ଆଉ ପୁରା ବଡିରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା, ଆପଣମାନେ ନେଇପାରବେ କଲେକ୍ସନ୍। ଆଉ ଏଟା ଆସବା 17,800 ଟଙ୍କା। 17,800 ଦେଖୁନ୍, 17,800 ଟଙ୍କାରେ ଜଲଦି ଜଲଦି ବୁକିଂ କରୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ। ଅନଲାଇନର ବି ସୁବିଧା ଅଛେ, ଅଫଲାଇନର ବି ସୁବିଧା ଅଛେ। ଲେଭେଣ୍ଡର କଲରରେ ନବକୋଠି, ମାଛ ବର୍ଡର ସାଙ୍ଗେ। ଏ ଦେଖୁନ୍ ଆଞ୍ଚଲ, କଲର ଟିକେ ଦେଖୁନ୍ ଶାଢ଼ୀର ଖାଲି କେନ୍ତା ଦିଶୁଛେ ଯେ ଶାଢ଼ୀଟା, ପିଓର ପାଟର ଦେଖୁନ୍, ଲେଭେଣ୍ଡର କଲର, ବହୁତ ହି ସୁନ୍ଦର ଦିଶୁଛେ ନବକୋଠି। ଏଟା ଆସବା 17,000 ଟଙ୍କା। 17,000 ଦେଖୁନ୍, ମାଛ ଧଡ଼ିରେ ଅଛେ ଫେର୍, 17,000 ଟଙ୍କାରେ ଫେର୍ ମିଲୁଛେ। ତାରପରେ ଦେଖମା, ନବକୋଠି ଡିଜାଇନରେ ଅଛେ ଏଟା ବି, କେନ୍ତା ସାଇନିଂ ଅଛେ ଦେଖୁନ୍, golden sign. Black red combination, ଏଟା ବି ପୁରା ଟିସୁ ବାଇ ଚମକିବା। ଏଟା ଆସବା 18,000 ଟଙ୍କା। ଏଟା ଦେଖୁନ୍, ମାତ୍ର 18,000 ଟଙ୍କାରେ ଆପଣମାନେ ନେଇପାରବେ। ମେହେନ୍ଦି ଆଉ ମେରୁନ୍ କଲର କମ୍ବିନେସନ୍। ଏ ଦେଖୁନ୍ ଆଞ୍ଚଲ। ଆଉ ମେହେନ୍ଦି ମେରୁନ୍ କଲର କମ୍ବିନେସନରେ ଦେଖୁନ୍, ଆପଣମାନେ ନେଇପାରବେ, ବହୁତ ସୁନ୍ଦର ଲାଗୁଛେ। ଆଉ ଏଟା ଆସବା 17,000 ଟଙ୍କା। 17,000ରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ୍। 17,000 ଦେଖୁନ୍, ମେହେନ୍ଦି କଲର ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖୁନ୍, ଏଟା ବି ବହୁତ ହି ଭାଇରାଲ କୋଣାର୍କ ଚକ୍ର ଡିଜାଇନ, କୋଣାର୍କ ମନ୍ଦିର ଡିଜାଇନ। ଦେଖିଲେ ଆଞ୍ଚଲ, ଆଉ ପୁରା ବଡିରେ ଦେଖୁନ୍। 18,700 ଟଙ୍କା। 18,700 ଦେଖୁନ୍, 18,700 ଟଙ୍କାରେ ଆପଣମାନେ ସୁନ୍ଦର ପିସ୍‌ଟା ନେଇପାରବେ। ତାରପରେ ଦେଖମା। ବହୁତ ହି ବଢ଼ିଆ ସୁନ୍ଦର କଲରରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ପୁରା ବଡି ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଆଉ ଏଇଟା ଆସବା 16,500 ଟଙ୍କାରେ। 16,500। ଦେଖୁନ୍, ପିଓର ପାଟ ଶାଢ଼ୀ 16,500ରେ। ସବୁ ଲେଟେଷ୍ଟ ଡିଜାଇନ, ସବୁ ନୂଆ ହିଁ ହେଇଛେ। ଯେ ବି ପିନ୍ଧବେ, ଫାର୍ଷ୍ଟ ଟାଇମ୍ ପିନ୍ଧବେ ଏନ୍ତା କଲେକ୍ସନ ଏଇଟା ଦେଖୁନ୍। ଆଉ ଆପଣଙ୍କୁ ଯଦି ପାଟ ଶାଢ଼ୀ ଦରକାର, ଏଇଟା ବେଷ୍ଟ ହେ, ବେଷ୍ଟ ଟାଇମ୍ ହେ, ଇହାନି ଘିନବେ ବେଲେ ବହୁତ ହି ଫାଇଦା ରହେବେ। ଏଇଟା ଦେଖୁନ୍ ଆଁଚଲ। ଆଉ ପୁରା ବଡି ଦେଖୁନ୍। ଆଉ ଏଇଟା ଆସବା 17,500 ଟଙ୍କା। ଏଇଟା ଦେଖୁନ୍, 17,500। ଏଇଟା ବି ବହୁତ ହି ବଢ଼ିଆ ଅଛି ପ୍ରାଇସ୍‌ରେ। ଆଉ ତାଙ୍କରନୁ ଲମ୍ବା ଚଉଡ଼ା, କଲର ଫଲର ସବୁଥିରେ ଗ୍ୟାରେଣ୍ଟି ରହେସି। ଆପଣମାନେ ଦେଖୁନ୍ ନିଶ୍ଚିନ୍ତ ହିସାବେ ମୁଜା ଅର୍ଡର କରିପାରବେ। ବହୁତ ହି ବଢ଼ିଆ ଟ୍ରଷ୍ଟେଡ୍ ସେଲର ଆନ୍। ଏ ଦେଖୁନ୍ ଆଁଚଲ। ଅରେଞ୍ଜରେ ସୁମତି କଲର। ଅରେଞ୍ଜରେ ସୁମତି କଲରରେ ଅଛେ ଦେଖୁନ୍। ପୁରା ଗର୍ଜିୟସ୍ ହି ଲାଗୁଛେ ଦେଖୁନ୍ କଲେକ୍ସନ। ଏଇଟା ଆସବା 17,200 ଟଙ୍କା। 17,200, 17,200 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ କଲେକ୍ସନ। ତାପରେ ଦେଖମା। ଏଇଟା ଆସବା ମହୁଲ ବେଟା। ଲାଇନିଂ ବ୍ଲାଉଜ ରହେବା। ଏ ଦେଖୁନ୍ ଆଁଚଲ। ବଢ଼ିଆ ଆଁଚଲ ଦେଇଛେ। ବଡ଼ ବାନ୍ଧରେ ପୁରା ଆସବା। ଆଉ ପୁରା ମହୁଲ ବେଟା ପିଓର ପାଟ ଶାଢ଼ୀ, ରାମା ଗ୍ରୀନ କଲର ଅଛେ, ରେଡ୍ ଧଡ଼ି ଆଁଚଲ। ଏଟା ଆସବା 18,400 ଟଙ୍କା। 18,400, 18,400 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ ମହୁଲ ବେଟା ପିଓର ପାଟ ଶାଢ଼ୀ। ତାପରେ ଦେଖୁନ୍, ଏଇଟା ବି ଦେଖୁନ୍। ଧଡ଼ି ସପ୍ଟାରେ ଆସବା। ଧଡ଼ି ସପ୍ଟା ଡିଜାଇନ ଅଛେ। ଲାଇଟ୍‌ରେ ଡିପ୍ କମ୍ବିନେସନ, ପିଙ୍କରେ ରାନୀ। ଦେଖୁନ୍ ଆଁଚଲ। ପୁରା ପଡ଼େ ଧଡ଼ି ସପ୍ଟା ପିଓର ପାଟ ଶାଢ଼ୀ ଦେଖୁନ୍। ଏଇଟା ଆସବା 18,500 ଟଙ୍କା। 18,500 ଦେଖୁନ୍, 18,500 ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ତାପରେ ଦେଖମା। ଏଇଟା ଆସବା, ଏଇଟାର ଗୋଟେ ପିଙ୍କରେ ଦେଖା ହେଇଥିଲା। ଏଇଟା ଦେଖୁନ୍ ଆଁଚଲ। ଏଇଟା ବ୍ଲୁ କଲରରେ। ଆଉ ଏଇଟା ବି ଆସବା 18,000 ଟଙ୍କା। ଏଇଟା ଦେଖୁନ୍, ମାତ୍ର 18,000 ଟଙ୍କାରେ। ମାଛ ଧଡ଼ିରେ ଅଛେ, କେତେ କ୍ଲିୟର କାମ ହେଇଛେ ଦେଖୁନ୍ ଶାଢ଼ୀର। ତାପରେ ଦେଖମା, ଟେରାକୋଟାର ଡିଜାଇନରେ ଅଛେ। ଏ ଦେଖୁନ୍ ଆଁଚଲ, ଆଉ ପୁରା ବଡିଟା ଦେଖୁନ୍। ଏଇଟା ଆସବା 16,200 ଟଙ୍କା। 16,200 ଦେଖୁନ୍, 16,200 ଦେଖୁନ୍, ଚଉଡ଼ା ଧଡ଼ି ବି ଅଛେ, ଆଉ ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ। ଏଇ କଲର କମ୍ବିନେସନ ତ ଲୋକ୍ ଖୋଜୁଛନ୍। ଆଉ ଏଇଟା ବି ଦେଖୁନ୍, ଚଉଡ଼ା ଧଡ଼ିରେ ଆସିବା, ହାତୀର ଡିଜାଇନ ଅଛେ ତାର ସାଙ୍ଗେ। ଦେଖୁନ୍, ଆଁଚଲ ଲାଗିବା, ନର୍ତ୍ତକୀ ଆଁଚଲ ରହେବା। ନର୍ତ୍ତକୀ ଡିଜାଇନ ଅଛେ ଆଁଚଲ। ଲାଇନିଂ ବ୍ଲାଉଜ ପିସ୍ ରହେବା। ରାନୀରେ ମାନେ ବ୍ଲାକ୍ କଲର କମ୍ବିନେସନଟା ବହୁତ ହି ବଢ଼ିଆ ଲାଗ୍ବା। ପୁରା ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ତଲେ ହାତୀର ଡିଜାଇନ ଅଛେ। ଆଉ ଏଇଟା ଆସବା 17,000 ଟଙ୍କା। ଏଇଟା ଦେଖୁନ୍, ଓନ୍ଲି 17,000 ରୁପିଜ୍। ଦେଖୁନ୍, 17,000 ଟଙ୍କାରେ ଆପଣମାନେ ନେଇପାରବେ କଲେକ୍ସନ। ତାପରେ ଦେଖମା। ପିଚ୍ କଲରରେ। ପିଚ୍ ଆଉ ଗ୍ରୀନ୍ ଧଡ଼ି ଆଁଚଲ। ଏ ଦେଖୁନ୍ ଆଁଚଲ। ଆଉ ପୁରା ବଡିରେ ଦେଖୁନ୍, ଟେରାକୋଟା ଚକ୍ର ଡିଜାଇନ ଅଛେ, ପିଚ୍ କଲରରେ ଅଛେ। ଆଉ ଏଇଟା ଆସବା 17,000 ଟଙ୍କା। ଏଇଟା ବି ଦେଖୁନ୍, ଓନ୍ଲି 17,000 ରୁପିଜ୍, 17,000 ଟଙ୍କାରେ ଦେଖୁନ୍। ପିଓର ପାଟର ଦେଖୁନ୍, ବେଷ୍ଟ ଟୁ ବେଷ୍ଟ କଲେକ୍ସନ ଆଜିର ଭିଡ଼ିଓ ଦେଖୁଛନ୍। ଏଇଟା ବି ଗୁଟେ ଦେଖୁନ୍। ତାଜମହଲ। ତାଜମହଲ ଡିଜାଇନରେ ପର୍ପଲ କଲରରେ ଅଛେ। ଲାଇଟ୍‌ରେ ଡିପ୍ କମ୍ବିନେସନ, ଯେନ୍ଟା କି ଇହାଦେ ବହୁତ ମାଗୁଛନ୍, ଲେଭେଣ୍ଡରରେ ଡିପ୍ ପର୍ପଲର ଡିଜାଇନ ବୋଲଛନ୍। ଏଇଟା ଆସବା 17,500। 17,500 ଦେଖୁନ୍, 17,500ରେ ବହୁତ ହି ସୁନ୍ଦର ପିସ୍ ଗୁଟେ ହେ। ତାପରେ ଦେଖମା। ବ୍ଲାଉଜ ୱାର୍କ ଅଛି। ପିଙ୍କ କଲର ଅଛି, ବ୍ଲୁ ଧଡ଼ି ଆଁଚଲ, ବ୍ଲାଉଜ ପିସ୍ ୱାର୍କ ଫିର ଅଛି। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଏଇଟା ଦେଖୁନ୍ ଆଁଚଲ, ଏଇଟା ଦେଖୁନ୍ ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 18,000 ଟଙ୍କା ଆସବା। ଓନ୍ଲି 18,000 ରୁପିଜ୍, 18,000 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ କଲେକ୍ସନ। ତାପରେ ଦେଖୁନ୍। ରେଡ୍ ବ୍ଲାକ୍। ଧଡ଼ି ସପ୍ଟା ଅଛି ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଉ ପୁରା ବଡିରେ ଦେଖୁନ୍। 18,000 ଟଙ୍କା ଆସବା। ଓନ୍ଲି 18,500। ନାଇଁ, ଖାଲି 18,000 ଟଙ୍କା। 18,000 ଟଙ୍କା ଧଡ଼ି ସପ୍ଟା ଅଛେ। ତାର ସାଥେ ସାଥେ ଦେଖୁନ୍ କେନ୍ତା କାମ ହେଇଛେ ଯେ, କେତେ ଖାସ୍ ଦେଖୁଛେ ଦେଖୁନ୍ ଶାଢ଼ୀଟା। ତାରପରେ ଦେଖମା। ପିଚରେ ରେଡ୍ କଲର। ପିଚ୍ ଆଉ ରେଡ୍ କଲର ଅଛି ଦେଖୁନ୍। ପିଓର ପାଟର ଯେନ୍ ମାନେ ଖୋଜୁଥିଲେ କିନି, କେତେ ବଢ଼ିଆ ଭିଡ଼ିଓଟେ ଦେଖୁନ୍, ଯେ ବି ଘିନବେ ପାଟ ଶାଢ଼ୀର। ପ୍ରାଇସଟା ଅଛି 16,500। 16,500 ଦେଖୁନ୍, 16,500ରେ ଆପଣ ନେଇପାରବେ। ପିଓର ପାଟର ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା। ରାନୀ କଲର। ଆର୍ ରାନୀ କଲରରେ ଗ୍ରୀନ ଧଡ଼ି ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଏଇଟା ଦେଖୁନ୍, ପୁରା ବଡିରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଆଉ ଏଇଟା ଆସବା 17,200 ଟଙ୍କା। 17,200। ଦେଖୁନ୍, 17,200ରେ ଦେଖୁନ୍, ଟେରାକୋଟା ଚକ୍ର ଡିଜାଇନରେ ଅଛେ। ତାପରେ ଦେଖମା, ଏ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ପିଙ୍କରେ ଗ୍ରୀନ ଧଡ଼ି ଆଞ୍ଚଲ। ଏଇଟା ଆସବା 16,500 ଟଙ୍କା। 16,500, 16,500ରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ତ ଇହାଦେ ଦେଖମା। ଗୋଲ୍ଡେନ କଲରରେ ଗୁଟେ ଦେଖମା। ଗୋଲ୍ଡେନ ସାଇନିଂ କଲର ଅଛେ, ଦେଖୁନ୍, ରେଡ୍ ଧଡ଼ି ଆଞ୍ଚଲରେ। ଏ ଦେଖୁନ୍ ଆଞ୍ଚଲ। ଆଉ ପୁରା ବଡିରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଆଉ ଏଇଟା ଆସବା 17,800 ଟଙ୍କା। 17,800। ଦେଖୁନ୍, 17,800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାପରେ ଦେଖମା, ପିଙ୍କରେ ବ୍ଲୁ ଧଡ଼ି ଆଞ୍ଚଲରେ ଅଛେ। ବେବି ପିଙ୍କରେ ଅଛେ। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଲାଇଟ୍ ପିଙ୍କ, ବେବି ପିଙ୍କରେ ଅଛେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା, ବହୁତ ହି ସାଇନିଂ ଆଉଛେ। ଏଇଟା ଆସବା 16,800 ଟଙ୍କା। 16,800, 16,800 ଟଙ୍କା। ଦେଖୁନ୍, ଶାଢ଼ୀ ମାନେ ଦେଖୁନ୍ କେତେ ଶସ୍ତା ପଡୁଛେ, ପିଓର ପାଟ ଶାଢ଼ୀ ଫେର୍। ୟାନି ବେଷ୍ଟ ଟାଇମ୍ ଯେ ବି ଘିନବେ ବହୁତ ହି ଫାଇଦାରେ ରହେବେ। ତାପରେ ଧଡ଼ି କମରେ ଅଛେ, ରେଡ୍‌ରେ ଗ୍ରୀନ କଲର କମ୍ବିନେସନ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଧଡ଼ି କମରେ ଅଛେ। 17,200 ଟଙ୍କା। 17,200, 17,200 ଟଙ୍କା। ଜଲଦି ଜଲଦି ବୁକିଂ କରୁନ୍, ସବୁ ଲେଟେଷ୍ଟ କଲେକ୍ସନ ଆଉ ବହୁତ ହି ଚିପ୍ ପ୍ରାଇସରେ ଆପଣମାନେ ଆଜିର ଭିଡ଼ିଓରେ ଦେଖୁଛନ୍ ସବୁ ଶାଢ଼ୀ ମାନେ। ତ ଦେଖୁନ୍, ଦେଖୁନ୍ ଆଞ୍ଚଲ। ଏଇଟା ବି ଆସବା 17,000 ଟଙ୍କାରେ। ତାପରେ ଗୋଟେ ଦେଖୁନ୍, ଗୋଟେ ଅଲଗା ଟାଇପର କଲର ଦେଖୁନ୍, ପାଟ ଶାଢ଼ୀର। ଏଇଟା ଡିଜାଇନ ବି ବହୁତ ବଢ଼ିଆ। ଓଟ ଡିଜାଇନରେ ଅଛି। ଆଉ ଗଛର ଡିଜାଇନ। ବହୁତ ଭାଇରାଲ ହେଇଥିଲା ଏଇ ଡିଜାଇନଟା। ଆମର କଟନରେ ବି, ପାଟରେ ବି, ଦୁଇଥିରେ। ଡିଜାଇନ ବି ଗୋଟେ ଅଲଗା ଲାଗୁଛେ ବି, ଦେଖିଲେ ବି। ଆଉ ଏଇଟା ଆସବା 18,000 ଟଙ୍କା। ଓନ୍ଲି 18,000 ରୁପିଜ୍। ଦେଖୁନ୍, 18,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରିବେ ସୁନ୍ଦର କଲେକ୍ସନ। ତାପରେ ଦେଖମା ତାଜମହଲ ଡିଜାଇନ। ଏଇଟା ବି ପିଚ୍ କଲରରେ ଆସବା। ଏ ଦେଖୁନ୍ ଆଞ୍ଚଲ। ଆଉ ବଡି। ଆଉ ଏଇଟା ଆସବା 16,000 ଟଙ୍କା। 16,000 ରୁପିଜ୍। ଦେଖୁନ୍, 16,000 ଟଙ୍କାରେ ଆପଣମାନେ ନେଇପାରିବେ କଲେକ୍ସନ। ହାତୀ ଆଉ ମହୁଲ ଗଜର ଡିଜାଇନ। ଏଇଟା ବି ଆମର ଯେନ୍ଟା ବହୁତ ଭାଇରାଲ ହେଇଥିବା ଡିଜାଇନଟେ, କୋଣାର୍କ ଆଞ୍ଚଲ ରହେବା। ଆଉ ପୁରା ବଡି ହାତୀ। ଏଇଟା ବି ବହୁତ ଆସବା 18,000 ଟଙ୍କା। ଏଇଟା ବି ଦେଖୁନ୍, ମାତ୍ର 18,000 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ କଲେକ୍ସନ। କେତେ ବଡ଼ ଡିଜାଇନଟେ ଦେଖୁନ୍, କେତେ ଭାଇରାଲ ଡିଜାଇନଟେ। ତାପରେ ଦେଖୁନ୍। ପର୍ପଲ ଆଉ ଗ୍ରୀନ କମ୍ବିନେସନଟା। ଏ ଦେଖିଲେ ଆଞ୍ଚଲ। ଆଉ ବଡି ପର୍ପଲରେ ଟେରାକୋଟା ଚକ୍ର ଡିଜାଇନ ଅଛି, ଦେଖୁନ୍, ପିଓର ପାଟର। ଆଉ ଏଇଟା ଆସବା 16,500 ଟଙ୍କା। 16,500, 16,500ରେ ଆପଣ ନେଇପାରିବେ। ପୁରା ୟୁନିକ୍ କଲରଟେ ଦେଖୁନ୍। ଧଡ଼ି ଆଞ୍ଚଲର କଲର ଟିକେ ଦେଖୁନ୍, ଆଉ ବଡି ଭିତରେ ସେ କଲର ମାନେ ଫେର୍ ଭରା ହେଇଛେ। ସେଥିର୍ ଲାଗି ଶାଢ଼ୀଟା ଆଉ ବି ସୁନ୍ଦର ଦିଶୁଛେ, ଦେଖୁନ୍ ଏଟା। ପୁରା ନୂଆ ଲାଗବା। ନୂଆ ହିଁ ଲାଗୁଛେ। ତାର ବ୍ଲାଉଜ ପିସ୍‌ଟା ବି ମସ୍ତ ଲାଗୁଛେ। କଲର କମ୍ବିନେସନ ଇତାର ପୁରା ନୂଆ ଅଛି। ଆଉ ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଦେଖୁନ୍, କଲର କମ୍ବିନେସନ, ତାର ଡିଜାଇନ ସବୁ ଏକ ନମ୍ବର ଅଛି, ଦେଖୁନ୍ ଶାଢ଼ୀ। ଏଇଟା 16,500 ଟଙ୍କା ଆସବା। ଏଇଟା ଦେଖୁନ୍, 16,500ରେ ଦେଖୁନ୍, ଆପଣମାନେ ନେଇପାରିବେ କଲେକ୍ସନ। ତାପରେ ଦେଖମା, ରାମା ଗ୍ରୀନ କଲରରେ ଅଛି, ରେଡ୍ ଧଡ଼ି ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ରାମା ଗ୍ରୀନ କଲରରେ। 18,300। 18,300। ଦେଖୁନ୍, 18,300 ଟଙ୍କାରେ ଆପଣମାନେ ନେବେ ଏଇ କଲେକ୍ସନ। ଏଇଟା ଦେଖୁନ୍, ଆଜିର ପୁରା ଟପ୍ ନମ୍ବର 1ରେ ରହେବା। ଦେଖୁନ୍, ଶାଢ଼ୀଟା। ୟେଲୋ ଆଉ red colour combination. Yellow red colour combination ଦେଖୁନ୍, ବହୁତ ହି ରେୟାର। ସେଟା ଫେର୍ ମାଛ ଧଡ଼ିରେ ହେଇଛେ। ଦେଖୁନ୍ କେନ୍ତା ଦିଶୁଛେ, ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ। ଶାଢ଼ୀଟା ପୁରା the best ଅଛେ, ପରଫେକ୍ଟ ଶାଢ଼ୀଟେ, ଯେ ବି ପିନ୍ଧବେ ବହୁତ ହି ସୁନ୍ଦର ଲାଗବା। ଦେଖୁନ୍। ବହୁତ ହି ବଢ଼ିଆ ଲାଗବା ଦେଖୁନ୍ କଲେକ୍ସନଟା, ଜନା ହେଇ ଯାଉଛେ। ଏଇଟା ଆସବା 18,500 ଟଙ୍କା। ଦେଖୁନ୍, 18,500। ଦେଖୁନ୍, ପ୍ରାଇସ୍ ବି ବହୁତ ହି ବଢ଼ିଆ ଜବରଦସ୍ତ ଅଛେ, ଯେ ବି ନେବେ ପୁରା ଖୁଶ ହେଇଯିବେ। ଏଇଟା ବି ଦେଖୁନ୍, ହେଇ ଲେଭେଲର ଡିଜାଇନଟା। Colour combination. ଏ ଦେଖିଲେ ଆଞ୍ଚଲ, ଆଉ ବଡି ଦେଖୁନ୍, ଲାଇଟ୍‌ରେ ଗ୍ରୀନ କଲର ଅଛେ, ଲାଇଟ୍ ଗ୍ରୀନରେ ଡିପ୍ ଗ୍ରୀନ। ଆଉ ଏଇଟା ଆସବା 16,000 ଟଙ୍କା। 16,000 ମାତ୍ର? ମାତ୍ର। ରେଟ୍‌କେ ଦେଖିଲେ ପୁରା ଖୁସି ହେଇଯିବେ। 16,000 ଟଙ୍କାରେ ଦେଖୁନ୍ କେଡ଼େ ବଡ଼ ଡିଜାଇନର ପିଓର ପାଟ। ସେଥିର୍ଲାଗି ଆଜି ଭିଡ଼ିଓ ଷ୍ଟାର୍ଟିଂରେ କୁହା, ଆଜିର ଭିଡ଼ିଓ ମିସ୍ କଲେ ପୁରା ବହୁତ ହି ପସ୍ତାବେ। ଆଉ ଆଜିର ରେଟ୍ ବି ଆଉ ଦୁବାରା ନାଇଁ ପା। ଏ ଦେଖୁନ୍ ଆଞ୍ଚଲ, ଆଉ ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆର୍ ରେଟ୍ ଆଜ୍ଞା ଯେନ୍ଟା କହୁଥିଲେ ଷ୍ଟାର୍ଟିଂରୁ, ଏଟା ରଥ ଦ୍ୱିତୀୟା ଯାକ ରହେବା ନାଇଁ? ବାହୁଡ଼ା ତକ୍। ବାହୁଡ଼ା ତକ୍। ଦେଖୁନ୍, ଏଟା ପ୍ରାଇସଟା ପାଇପାରବେ। ଆଉ ଏଇଟା ଆସବା 16,500 ଟଙ୍କା। 16,500, 16,500ରେ ଆପଣ ନେଇପାରବେ। ତାପରେ ଦେଖମା, ରାନୀରେ ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। Copper sulphate colour. Copper ସଲଫେଟ୍ରେ ଅଛି ଦେଖୁନ୍। ଆଉ ଏଇଟା ଆସବା 16,500 ଟଙ୍କା। ସେଇଟା ବି ଦେଖୁନ୍, 16,500, 16,500 ଟଙ୍କାରେ ଆପଣ ନେଇପାରବେ। ତାପରେ ଆଉ ଗୋଟେ ଆସିଲା ତାଜମହଲ ଡିଜାଇନ, ଏଇଟା ବି ଗୋଟେ ଚଉଡ଼ା ଧଡ଼ିରେ ଅଛି, ପିଓର ପାଟ ଶାଢ଼ୀ। ବହୁତ ପସନ୍ଦ କରୁଥିବା ଶାଢ଼ୀ ଭିତରୁ ଗୋଟେ। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛି କଲେକ୍ସନଟା। 16,400 ଟଙ୍କା। 16,400, 16,400 ଟଙ୍କାରେ କଲେକ୍ସନ। ପିଓର ପାଟର ଦେଖୁନ୍, ଆଜିର ଭେରାଇଟି ଟିକେ ଖାଲି ଟିକେ ଦେଖୁନ୍। ଏଇଟା ସବୁ ଲେଟେଷ୍ଟ ଆଉ ନ୍ୟୁ ନ୍ୟୁ କଲେକ୍ସନ ସବୁ ଆସିଯାଇଛି। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍। 17,500। 17,500। ଦେଖୁନ୍, ଲାଇଟ୍ ଗ୍ରୀନ୍ ଟିକେ ଅଛେ ଦେଖୁନ୍। ଯୋଡ଼େ ସାଇଡ୍ ନୁ ଯୋଡ଼େ କଲର ଦିଶବା। ପୁରା ୟୁନିକ୍ ଲାଗବା। ଡୁଏଲ କଲର ଅଛେ। ଦେଖୁନ୍, ଛୋଟ ଛୋଟ ସପ୍ଟାର ଡିଜାଇନ ଅଛେ, ଛୋଟ ପ୍ରିଣ୍ଟ ଉପରେ ଅଛେ। ଲାଇଟ୍ରେ ପର୍ପଲ କଲର ଆସବା ଏଇଟା। ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍। ଆଉ ତାର ପ୍ରାଇସଟା ଆସବା 16,000। 16,000 ଟଙ୍କା। 16,000। ଓନ୍ଲି ଦେଖୁନ୍, 16,000 ରୁପିଜ୍ ଦେଖୁନ୍। 16,000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ତାପରେ ଦେଖୁନ୍, ଏଇଟା ବି ଗୋଟେ ବ୍ଲୁରେ red colour combination. Blue red colour. ଚଉଡ଼ା ବର୍ଡରରେ। ଆଚ୍ଛା। ଆଉ ବଡି ଦେଖୁନ୍, ଚଉଡ଼ା ବର୍ଡର ଉପରେ ବି ଅଛେ। ମାଛ ଧଡ଼ି ବି। ମାଛ ଧଡ଼ି ବି ଅଛେ, ଯେନ୍ଟା ଏଇଟା ଆସବା 17,000 ଟଙ୍କା। ଓନ୍ଲି 17,000। ଯେନ୍ଟା ଆପଣମାନେ ବହୁତ ହି କ୍ୱେଶ୍ଚନ୍। ଭିଡ଼ିଓରେ ତ ଯେହେତୁ ଆମେ ସ୍ପିଡ଼ରେ ଦେଖେଇଦେଲୁ, ବହୁତ ହି ଶାଢ଼ୀ ଦେଖେଇଦେଲୁ, ଆପଣମାନେ ଯଦି ନେବା ଲାଗି ଚାହୁଁଛନ୍, ଭିଡ଼ିଓ କଲ୍ର ବି ସୁବିଧା ଆଭେଲେବଲ୍ ଅଛି। ଯେନ୍ଟା ଚଏସ୍ କରବେ, ଗୁଟେ ଗୁଟେ ସ୍କ୍ରିନଶଟ ଦେଲେ। ଚାର୍ ପାଞ୍ଚଟା ଦେଖିଲେ ଭିଡ଼ିଓ କଲ୍ରେ ଦେଖେଇ ଦେଇ ପାରବା, ଫଟୋ ବି ଦେଇ ପାରବା। ଫଟୋ ବି ମିଲି ପାରବା। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ସବୁଥିର ଫଟୋ ଦଉନ୍ ବେଲେ ବି ଟିକେ ମୁସ୍କିଲ ହେଇଯାଉଛି। ଏଇଟା ଆସବା 17,500। ଏଇଟା ଦେଖୁନ୍, 17,500ରେ। ଇ ପ୍ରାଇସଟା ଓନ୍ଲି ହଁ। ବାହୁଡ଼ା ତ। ବାହୁଡ଼ା ଯାକ ଦେଖୁନ୍। ଆଉ ଏଇଟା ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାନୁ ଦେଖୁଛନ୍ ଆପଣମାନେ, ଏଇଟା ଅନଲାଇନ୍ ବି ଅର୍ଡର କରିପାରବେ, ୟା ତାଙ୍କର ଦୁକାନକେ ବି ଆସିକରି। ଫ୍ରି ଅଛେ। Free shipping. Free shipping. ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଗୋଲ୍ଡେନ୍ ସାଇନିଂରେ ଅଛେ। ଆଉ ଏଇଟା ଆସବା 19,000 ଟଙ୍କା। 19,000 ରୁପିଜ୍ ଦେଖୁନ୍, 19,000 ଟଙ୍କା ଦେଖୁନ୍, ଡୁଏଲ୍ ସାଇନିଂ କଲର୍ର ଆପଣମାନେ ନେଇପାରବେ ପିଓର ପାଟ ଶାଢ଼ୀଟା। ତାର କମ୍ବିନେସନଟା ବି ବହୁତ ବଢ଼ିଆ। ବହୁତ ହି ବେଷ୍ଟ ଲାଗୁଛେ ଦେଖୁନ୍। ଆପଣମାନେ ଏନ୍ତା ଏନ୍ତା ପାଟ ଶାଢ଼ୀ ନିହାରିକା ମୀନାନୀଙ୍କ ଦୁକାନ ଯେନ୍ଟା କି ଅଛି ବରଗଡ଼ ସହରରେ ଆସିକି ନେଇପାରବେ, ୟା ଆପଣମାନେ ଅନଲାଇନ୍ ବି ଅର୍ଡର କରିପାରବେ। ତ ଏଟା ଥିଲା ଆଜିର ସ୍ପେଶାଲ ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ନୁ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।